guys, welcome back to my YouTube channel. ଆପଣମାନେ କେନ୍ତା ଅଛନ୍? ମୁଇଁ ବି ବହୁତ ଭଲ୍ ଅଛେଁ। ସୋ, ସବୁ ବର୍ଷ ବାଗି ଇଥର ବି ହେଇଗଲାନ ଆମର୍ ସୁନ୍ଦରଗଡ଼ ଲୋକ୍ ମହୋତ୍ସବ, ମାନେ ପଲ୍ଲୀଶ୍ରୀ ମେଲା, ମାନେ ଆମର୍ ଯାତ୍ରା 2025, ଯେନ୍ଟା କି 2ନୁ 6 ତାରିଖ ଯାକର୍ ହେବାର୍ ଥିଲା। ଆଉ ବଢ଼ିଆ କଥା ଇଟା ଏ ଯେ ଇ ବର୍ଷ ସବୁଦିନ ଗୁଟେ ଗୁଟେ ଷ୍ଟାର ସିଙ୍ଗର ଆସବେ। ଯାତ୍ରା ଭିତରେ ଯେନ୍ତା ଦୁଲକି ଯାଉଥିଲା, ହେନ୍ତା ଯାତ୍ରା ବାହାରେ ବି ଲାଇଟିଂରେ ଝଲସି ଯାଉଥିଲା ସୁନ୍ଦରଗଡ଼ ଯାତ୍ରା, ଯେନ୍ଟା କି ଗଭର୍ନମେଣ୍ଟ କଲେଜ ପଡ଼ିଆରେ ହଉଥିଲା। ତ ଚାଲୁନ୍ ଯିବା ମୋର୍ ସାଙ୍ଗେ ଆପଣମାନେ ବି ଦେଖବାର୍ ଲାଗି ଆମର୍ ସୁନ୍ଦରଗଡ଼ର ଯାତ୍ରା। ବଟ୍ ଯାତ୍ରା ତ ପଛେ ବୁଲମା, ମୁଇଁ ବର୍ଷ ବେଶୀ ଏକ୍ସାଇଟେଡ୍ ଥିଲି ଯାତ୍ରା ଲାଗି। କାଁ ହେଲା ଯେ କି ମୋର୍ favourite Sambalpuri blogger and queen of anchoring, ଯାହାର କଥା ନୁ ଦେହଟା ଶୀତେଇ ଯାଏସି, ଯାହାଙ୍କର ଭଏସ୍ ଶୁନଲେ ଯିଏ ବି ତାଙ୍କର୍ ପାଖକେ ଦୌଡ଼ି ଆଏବା, ଯାହାଙ୍କର ବ୍ଲଗ୍ ଦେଖି ଦେଖି ମୁଇଁ ମୋର୍ ବ୍ଲଗ୍‌ର କହେବାର୍ ଶୈଲୀଟା ଚେଞ୍ଜ କରିଥିଲି, ମୋର୍ impression, the one and only ଜାଗୃତି ରଥ ଦି ଏଙ୍କରିଂ କରବେ ଯେତେ ଦିନ ଯାକର୍ ଯାତ୍ରା ଥିବା। ତ ମୁଇଁ ତ ବହୁତ ଏକ୍ସାଇଟେଡ୍ ଥିଲି ତାଙ୍କେ ଦେଖବାର୍ ଲାଗି ଆଉ ତାଙ୍କର୍ ସେନେ ଫଟୋ ଉଠାବାର୍ ଲାଗି। ତ ଜାଗୃତି ଦି ସାନେ ଏଙ୍କରିଂ କରବେ ଅଲିଉଡ୍ ଆକ୍ଟର ସତ୍ୟ ଦାସ। ତ ଆପଣମାନେ ଆଗକେ ଦେଖୁନ୍। ଯାତ୍ରାର ମଚାନ୍ ଆଉ ଆଜି ହଉଛେ ପହଲା ସନ୍ଧ୍ୟା। ତ ମୁଇଁ ପହଲା ସମସ୍ତଙ୍କେ ପଚରାମି, ଆପଣମାନକେ କେନ୍ତା ଲାଗୁଛି? ଭଲ୍ ଲାଗୁଛେ ବୋଇଲେ ଗୁଟେ ଜୋରଦାର ତାଲି ହେବାର କଥା। ଭଲ୍ ଲାଗୁଛି? ନାଇଁ, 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 ତାଲି ତ ବାଜଲା, ହେଲେ ତାଲିଟା ଠିକ୍ ସେ ଶୁଭଲା ନାଇଁ। ଯଦି ଭଲ୍ ଲାଗୁଛେ ବୋଇଲେ ଗୁଟେ ତାଲି ଗର୍ଜି ଯିବାର କଥା। ଭଲ୍ ଲାଗୁଛେ କି ନାଇଁ? ବହୁତ ବଢ଼ିଆ। ଯେନ୍ ମଚାନରେ ମୁଇଁ ଠିଆ ହେଇଛେ, କିଏ କହେସନ୍ ଇଟାକେ ଗାନାର ମଚାନ୍, ନାଚ୍ ଗାନା, ତ କିଏ କହେସନ୍ କଲା ଆର୍ କଲାକାର ମାନକର୍ ମଚାନ୍। ହଁ, ମୋର୍ ସବୁ ମା, ମାଉସୀ, ଦଦା, ଭାଇ, କକା, କାକି ଆର୍ ଝିଆରୀ ପୁତ୍ରା ସଭେ ମନାମା ମିଶିକରି ସୁନ୍ଦରଗଡ଼ର ଯତ୍ରା। ହେଲେ ଯତ୍ରାର ମଚାନରେ ମୁଇଁ ଏକଲା ଠିଆ ହେଲେ କାଣା ଭଲ୍ ଲାଗବା? ଭଲ୍ ଲାଗବା? ନାଇଁ ଲାଗେ। ଆପଣମାନେ ବି ଯେନ୍ମାନେ ଇନକେ ଆସିଛନ୍, କେହି ଏକଲା ନାଇଁ ଆସି, ପୁରା ପରିବାର ନେଇକରି ଆସିଛନ୍। ଆଉ ଏତ୍କି ବଡ଼ ମଚାନରେ ମୁଇଁ ବି ଏକଲା ରହବାର୍ ଲାଗି ନାଇଁ ଚାହବାର୍। ତ ଇନ ଦେବାଶିଷ ଆଉ ପ୍ରିୟଙ୍କା ଅଛନ୍। ତ ଦେବାଶିଷ, କାହାକେ ପଠାବ ମୋର୍ ସାଙ୍ଗେ? ଜାଗୃତି, ଦେଖ, ତମେ ଏକଲା ନାଇଁ, ତମର ଲାଗି ଜିଲ୍ଲା ପ୍ରଶାସନ ଆଉ ଆମେ ମାନେ ଆହୁରି ବ୍ୟବସ୍ଥା କରିଛୁ। ବାহ! ଆମର ସାଙ୍ଗେ ଅଛନ୍ ସତ୍ୟ ଦାସ, ଅଭିନୟ କରିଛନ୍। 2009ରେ ସେ ଆମର ଯାତ୍ରା ମହୋତ୍ସବରେ ଆପଣମାନଙ୍କର ମନୋରଞ୍ଜନ ଲାଗି ଆସିଥିଲେ। ତ ଆସୁନ୍ ସ୍ୱାଗତ କର୍ମା ମଚାନକେ ସତ୍ୟ। ସୁନ୍ଦରଗଡ଼, ହ୍ୟାଲୋ। ସୁନ୍ଦରଗଡ଼ର ଲୋକ ମହୋତ୍ସବ ଯତ୍ରା, ଇ ଯତ୍ରା କାର୍ଯ୍ୟକ୍ରମରେ ଆପଣମାନଙ୍କର ସାଙ୍ଗେ ଟିକେ ମିଶବାର୍ ଲାଗି, ଟିକେ ଭେଟବାର୍ ଲାଗି ଆପଣମାନେ ମତେ ନିମନ୍ତ୍ରଣ ଦେଇଛନ୍, କାର୍ଯ୍ୟକ୍ରମକେ ସଞ୍ଚାଳନ କରବାର୍ ଲାଗି ଅନୁମତି ଚାହୁଁଛେଁ। ତ ସତ୍ୟ ଦାଦା ମଚାନରେ ପହଞ୍ଚି ଗଲେନ। ହଁ। ଦାଦା, ଜୁହାର। ଭଲେ ଥ। ଆଉ ଦାଦାର ଇଣ୍ଟ୍ରୋଡକ୍ସନର କିଛି ଦରକାର ନାଇଁନ। କାଁ ହେଲା ଯେ କି ଇ ମଚାନକେ 2019ରେ ଘାଏ ଆସି ସାରିଛନ୍, ତ ଇ ଜାଗାଟା ଆଉ ଟିକେ ନିଜର ନିଜର ଲାଗୁଥିବା ଦାଦାକେ। ବହୁତ ବଢ଼ିଆ କଥାଟେ କହିଲ। ଆଉ କାର୍ଯ୍ୟକ୍ରମକେ ଆଗକେ ବଢ଼ାମା। ମୁଇଁ ସବୁବେଲେ ସତ୍ କଥା କହେସି। ହେଥିର୍ ଲାଗି ଆପଣଙ୍କର ନାଁ ବୋଧେ ସତ୍ୟ ରଖା ହେଇଛେ। ଏକଦମ କରେକ୍ଟ। ତ ଆମର ସାଂସ୍କୃତିକ କାର୍ଯ୍ୟକ୍ରମକେ ମୂଲ କର୍ମା, ସିଧାସଳଖ ମୂଲ କର୍ମା, ହେଲେ ତାର ଆଗନୁ ମୁଇଁ कमांडोज घेर चुके हैं। ये कमांडोज बड़े खतरनाक होते हैं, तुम्हारे बाप होते हैं। ଜୟ ସୁନ୍ଦର। वाह, क्या बात, क्या बात! ତାର ପରେ ଫେର୍ ଆମେ ପଛେ ଆସ୍ମା। ତ ଆଜିର୍ କାର୍ଯ୍ୟକ୍ରମକେ ମୂଲ କର୍ମା ରାଉରକେଲାରୁ ଆସିଥିବା କଲାକାର ମାନଙ୍କର ଠାନୁ, ଯେନ୍ ମାନେ ହଉଛନ୍ ମୁଣ୍ଡା ଭୂମିଜ ଟ୍ରୁପ୍, ଆଉ ସେମାନେ ଇ ମଚାନରେ ପରସି ଦେବେ ମୁଣ୍ଡା କର୍ମା ଡାନ୍ସ। ଆଦିବାସୀ ମାନଙ୍କର ଯେନ୍ଟାକେ ବଲସନ୍ କି ଏକଦମ ନିଜର ପରମ୍ପରା, ପାରମ୍ପରିକ ନାଚ, ସେ ମୁଣ୍ଡାରୀ କର୍ମା ଅନୁଯାୟୀ ଆମର ଗୋଟେ ଆଦିକାଲନୁ ଚାଲି ଆଉଛେ କର୍ମା ପୂଜାଟେ, କର୍ମା ପରବ, ଯେନ୍ଟାକି ଆମର ଭାଦର ମାସର ଏକାଦଶୀ ତିଥିନେ ପାଳନ କରାଯାଇସେ, ଯେନ୍ଟାକି ଆମର ଏକାଦଶୀ ତିଥିର 3 ଦିନ ଆଗରୁ ତାର ପରମ୍ପରା ଅନୁଯାୟୀ ଆମର ନଈକେ ଯାଇକି ବାଲି ଆନିକି ଆମର ଯାବା ଜଗାସୁ। ଏତାର ପରେ ଆମର ପ୍ରାକୃତିକ କରମ ଗଛ ଯେନ୍ ଅଛେ, ତାକେ ସେବା କରିକିରି ଘରକେ ଆନିକି ସେଇ ପରମ୍ପରା ଅନୁଯାୟୀ ଆମର ଆଦିବାସୀ ସମ୍ପ୍ରଦାୟର ଗୁଟେ ସ୍ୱତନ୍ତ୍ର ପରମ୍ପରା ଅଛେ। ସେ ପରମ୍ପରାର ଆପଣମାନକେ ଗୁଟେ ଜୁହାର ଜୁହାର କରମ ବଙ୍ଗା। ଏଣ୍ଡ ଦେଖିପାରୁଥିବେ ଆମର୍ ସୁନ୍ଦରଗଡ଼ର ପବ୍ଲିକ, ଆଉ ଏତ୍କି ଥଣ୍ଡାରେ ବି ବହୁତ ଭିଡ଼ ଥିଲେ। ସୋ ଯାତ୍ରା ତ ଦେଖମା ହିଁ, ବଟ୍ ତାର୍ ଆଘରୁ କର୍ମା ଆମେ ପେଟ୍ ପୂଜା ଟିକେ। କାଏଁ ଯେ କି ଖାଏଲେ ହିଁ ଯାତ୍ରା ବୁଲି ପାରବ। ଏତ୍କି ବଡ଼୍ ଯାତ୍ରା ଆସିଛେ ଆମର୍ ସୁନ୍ଦରଗଡ଼ର ଯାତ୍ରା। ତ ଆମେ ଯିମା ପଲ୍ଲୀଶ୍ରୀ ଆହାର ନିକେ, ଯେନେ କି ଖାଲି ଖାନା ଷ୍ଟଲ୍ ଥିଲା, ଆଉ ଜାଣା ମନ୍ ଲାଗ୍ବା ଖାଇ ପାରବେ। ଇନେ ପବ୍ଲିକ ନିଜର୍ ନିଜର୍ ମନ୍ ପସନ୍ଦର ଖାନା ଖାଉଥିଲେ। ଆଉ ଯାତ୍ରାନେ ଯଦି ବୁଲି ବୁଲି ଥକି ଯିବେ, ତ ପଲ୍ଲୀଶ୍ରୀ ଆହାର ନିକେ ଆସିକିନା ବଢ଼ିଆ ବଢ଼ିଆ ଖାନା ଖାଇ ପାରବେ। ଆଉ ଇନେ ଥିଲା ବହୁତ ରକମର୍ ଖାନା ମାନେ, ଯେନ୍ଟା କି ଚାଉମିନ, ରୋଲ, ମୋମୋସ୍, କୋଲ୍ଡ କଫି, ଆଉ ବି ବହୁତ କିଛି। ସୋ ମୁଇଁ ଖାଇଲି ଚିକେନ ଟିକ୍କାଟେ, ଆଉ ଖାଇଲି କୋନ୍ ଚାଟ୍ଟେ, ଯେନ୍ଟା କି ବହୁତ ଟେଷ୍ଟ ଥିଲା। ଆଉ ଖାନା ଖାଇ ଖାଇ LED ସ୍କ୍ରିନ୍‌ରେ ବି ଷ୍ଟେଜ୍‌ରେ ଜାଣା ହଉଥିବା ପ୍ରୋଗ୍ରାମର ମଜା ନେଇ ପାରବେ। ଖାଲି ଖାନାରେ ନାଇଁ, ଯାତ୍ରାର ଗୁଟେ ଗୁଟେ ଜାଗାରେ LED screen ଲାଗିଥିଲା, ଯେନେ କି ପବ୍ଲିକ ମାନେ ଷ୍ଟେଜ୍ ପାଖେ ନାଇଁ ଥିଲେ ବି LED screen ଜରିଆରେ ପ୍ରୋଗ୍ରାମର ମଜା ନେଇ ପାରବେ। ଏ ଭାଲୁ ଗୋ। ଫୁଲକେ ଦେଖେ। ସେ ରିଙ୍କି ନାନୀକେ। ସୋ ଖାନା ଖାଇକି ମୁଇଁ ପଲେଇ ଆସିଥିଲି ଷ୍ଟେଜ୍ ଆଗାଡ଼େ। କାଁ ହେଲା ଯେ କି ମତେ ଜାଗୃତି ଦି ସାଙ୍ଗେ ଫଟୋ ଉଠାବାର ଥିଲା। ଆଉ ଦେଖିପାରୁଥିବେ, ଜାଗୃତି ଦି ବ୍ଲାକ୍ ଶାଢ଼ୀରେ ବସିଛନ୍। ଭିଡ଼ ବହୁତ ଥିଲା ଆଉ ମୋର୍ ନେ ପାସ୍ ବି ନି ଥିଲା ଆଉ ଭିତରେ ଢୁକବାର ଏଲାଉ ବି ନି ଥିଲା। ବଟ୍ thanks two Roshan ଦାଦା, ଯିଏ କି ଯାତ୍ରାର ମେମ୍ବର ହନ୍, ସେ ଜାଗୃତି ଦିକେ କହିଦେଲେ ଆଉ ଜାଗୃତି ଦି ମୋର୍ ସେନେ ଫଟୋ ଉଠାଲେ। ବଟ୍ ହେ ଦିନ କ୍ଲୋଜଲି ଫଟୋ ଉଠେଇ ନି ପାରଲି, ହେଲେ ବି ମୋର୍ ମନଟା ନି ଭରିଥିଲା। ଯାତ୍ରାର 4 ନମ୍ବର ଦିନେ ରୋଶନ ଦାଦା ମତେ ପାସ୍ ଦେଲେ ଆଉ ମୁଇଁ ବ୍ୟାକ୍ ଷ୍ଟେଜ୍ ଯାଇକିନା ଜାଗୃତି ଦି ସେନେ ଫଟୋ ଉଠେଇଥିଲି। ଆଉ ଦେଖିପାରୁଥିବେ, ଅର୍ଚୁ ପାଢ଼ୀ, ଅର୍ଚନା ପାଢ଼ୀ ବି ଆସିଥିଲେ, ତାଙ୍କର୍ ସେନେ ବି ମୁଇଁ ଫଟୋ ଉଠେଇଥିଲି। ବଟ୍ ତାଙ୍କର୍ ପ୍ରୋଗ୍ରାମଟା ଯିଏ ସେ ଗାନା ଗାଏଲେ, ତାଙ୍କର୍ ଶୋଟା ମାନେ ତାଙ୍କର୍ ବ୍ଲକ୍‌ଟା ନେକ୍ସଟ ବ୍ଲକ୍‌ରେ ଆସ୍ବା। ସୋ ଫଟୋ ଉଠେଇକି ବାହାରକେ ଆଇଲି, ଷ୍ଟଲ୍ ଅବ୍ ତକ୍ ମୁଇଁ ନି ବୁଲିଥିଲି। ଇ ପ୍ରୋଗ୍ରାମ ତ ଏଖେନ୍ ହଉଥିବା ନ, ଏଖେନ୍ ଷ୍ଟଲ୍ ଆଡ଼େ ଯିମା, ଦେଖମା କାଣା କାଣା ଆଇଛେ। ତ ଚାଲୁନ୍ ଯିମା, ମୁଇଁ ଆପଣମାନକେ ବୁଲାମି ଆମର୍ ସୁନ୍ଦରଗଡ଼ର ଯାତ୍ରା। ଆପଣମାନେ ଦେଖଲେ ସୁନ୍ଦରଗଡ଼ର ଯାତ୍ରା, ଆଉ ଆପଣମାନେ ଇଟା ବି ଦେଖଲେ ଜାଗୃତି ଦି କେନ୍ତା ଆଙ୍କରିଂ କରୁଛନ୍, ଆଉ ସତ୍ୟ ଦାସ ବି ତାଙ୍କର୍ ସେନେ ଥିଲେ। ତ ଆପଣମାନେ ଆଗକେ ଆଗକେ ମୋର୍ ବ୍ଲଗ୍‌ରେ ଦେଖିପାରବେ କିଏ କିଏ ଆସିକିନା ଆମର୍ ସୁନ୍ଦରଗଡ଼ର ଯାତ୍ରାକେ ଦୁଲକେଇ ଦେଇଥିଲେ। ତ ଆପଣମାନେ ଇ ଷ୍ଟେଜ୍ ଯେ ଦେଖୁଛନ୍, ଇ ଷ୍ଟେଜ୍‌ରେ ବହୁତ ବଡ଼ ବଡ଼ କଲାକାରମାନେ ଆସବେ। ତ ଆପଣମାନେ ଆଗକେ ଆଗକେ ମୋର୍ ବ୍ଲଗ୍‌ରେ ଦେଖିପାରବେ। ଆଉ ଜଣକର୍ ନେମ୍ ତ ମୁଇଁ ବତେଇ ଦେଇଥିଲି, ସମ୍ବଲପୁରୀ ସିଙ୍ଗର ଅର୍ଚ୍ଚନା ପାଢ଼ୀ, ସେ ବି ଆସବାର୍‌କେ ଅଛନ୍, ଆଉ ମୁଇଁ ତାଙ୍କେ ବି ଦେଖାବି। ସୋ ଆପଣମାନେ ମୋର୍ ନେକ୍ସଟ ବ୍ଲଗ୍‌କେ ୱେଟ୍ କରୁନ୍। Please like, share and subscribe to my channel. ଫେର୍ ଦେଖାମା ନେକ୍ସଟ ବ୍ଲଗ୍‌ରେ।